ଜୁହାର, ଜୟ ମା ସମଲେଇ। ମୁଇଁ ମାନସୀ ଆପଣମାନଙ୍କୁ ଶ୍ରୀମୟୀ କିଚେନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍ ଯେ ମତେ କହେବେ। ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା। ଏ ଦେଖୁନ୍, ଆଜ୍ କାଣା ରାନ୍ଧମା ଯେ। ଆଜି ଆମେ କଡି ପିଠଉ ଚକୁଲି କର୍ମା। ମୁଇଁ ଦେଖ, ଏଟା ଅରୁଆ ଚଉଲ୍ ନେଇଛେଁ, ଏଟା ବୁତରେଇ ଦେଇଥିଲି ଅଧା ଘଣ୍ଟା, ବୁତରି ଗଲାନ ଏଟା। ଆରୁ ମିର୍ଚା ଦୁଇଟା ନେଇଛେଁ, ଜିରା ନେଇଛେଁ, ଲେସୁନ୍ ମୁଡ଼େ ନେଇଛେଁ। ଏଟାକେ ବାଟିଦେମା ପହେଲା, ଆରୁ ଚକୁଲି କର୍ମା। ଚାଲୁନ୍, ଏଟା ମୁଇଁ ବାଟି ଦଉଛେଁ। ପିଠଉ ତ ବଟା ସରିଗଲା। ଦେଖ, ମୁଇଁ ଏଟା କଡିକେ ଚିପି ଚିପି ଥୁଇ ଦେଇଛେଁ ଗୁଟେ ଖୁରିଥି। ଏଟା କିନି ଘରେ ବନାଲା କଡି, ହେତାର୍ ଲାଗି କିନି ରେଡ୍ କଲର୍ ଦିଶୁଛେ ଟିକେ। ଚାଲ, ଆମେ ଏତିନି ନୁନ୍ ଦେଇଦେମା। ଭଜା ତିନି କିନି ନୁନ୍ ବୁନ୍ଦେଇ ବେଲେ ଟିକେ ଲାଗଲେ ଭଲ୍ ଲାଗ୍ସି। ଦେଖୁନ୍, ଦେଇଛେଁ। ଚାଲ, ଇହାଛିନି ଆମେ ବାଟଲା ପିଠଉକେ ଦେଇଦେମା। ଏକରେ ବାଟି ଦେଇଛେଁ। ତାରପରେ ହଲ୍ଦି ଦେଇଦେମା। ମୁଇଁ କିନି ତିନ୍ ମିର୍ଚା ଗୁଣ୍ଡ ନି ଦେବାର୍, ଯଦି ଆପଣମାନେ କିନି ମିର୍ଚା ଗୁଣ୍ଡ, କଲର୍ ଗୁଣ୍ଡ, ଆର୍ କିନି ମିଟ୍ ମସଲା ଯାଣା ବି ଦେଇପାରନ୍, ମୁଇଁ ନାଇଁ ଦେଇ। ହଲ୍ଦି ଚାମଚ ଦେଇଛେଁ, କଲର୍ ଆସ୍ବା। ଚଲ, ଏଟାକେ ଆମେ ମିଶେଇଦେମା। ଦେଖ, ଆମେ ଭଲ୍ସେ ଏଟାକେ ମିଶେଇ ଦେଇଛେଁ। ମିଶେଇ ଦେଲା ପରେ ତାୱା ବସେଇଦେମା। ତାୱାରେ ଏଟାକେ ଚକୁଲି କରବା। ଚାଲ, ତାୱା ବସେଇଦେମା। ତାୱା ଦେଖୁନ୍ ବସେଇ ଦେଇଛେଁ, ଗରମ ହେଲାନ, ଏଥିନ୍ ତେଲ୍ ଦେଇଦେମା। ତେଲ୍ ଦେଖ ଗରମ ହେଇଗଲାନ, ତେଲ୍ ଦେଇ ଦେଇଛେଁ ମୁଇଁ। 2ରୁ 3 ଚାମଚ ଦେଇ ଦେଇଛେଁ। ଚାଲ, ଆମେ ଏଥିନ୍ ଦେଇଦେମା ପିଠଉକେ। ଆପଣମାନେ କିନି ଯଦି ଛୋଟ୍ ଛୋଟ୍ କରବେ ବେଲେ ବି ଛୋଟ୍ ହେବା, ବଡ଼ ବଡ଼ ଚକୁଲି କରବେ ବେଲେ ବି ବଡ଼ ବଡ଼ କରିପାରବେ। ଚାଲ, ବିହଲେଇ ଦେମା ସବୁଆଡ଼େ। ଏଥିରେ ପିଠଉ ଦିଆହେଇଛି, ଚାଉଲଟା ଦିଆହେଇଛି, ଯେତେ ଆପଣ ବିହଲେଇ ପାରବେ, ସେତେ ବିହଲିବା, ଚକୁଲି ଉଠବା। ଚାଲ, ଏଟା ମୁଇଁ ଭଲସେ କରିଦେବି। ମୁଇଁ ଦେଖୁନ୍ ଗୋଲ କରି ବେଲେ, ଗୋଲ ତ ନି ହେ, ଭଲସେ ଦେଇ ଦେଇଛେଁ ସବୁଆଡ଼େ। ଏଟା କିନି ଘେ ତକ୍ ହେବାର୍ ଲାଗି ଛାଡ଼ିଦେମା, ତଲି ଆଡ଼େ ରେଡ୍ କଲର୍ ହେବାର୍ ତକ୍ ଛାଡ଼ି ଦେଇଥୁଁ ଘେ ତକ୍। ଚାଲ, 2 ମିନିଟ୍ ହେଇଗଲାନ, ଉଲ୍ଟି ଦେଖମା ହେଲାନ କେଁ। ଦେଖ, ହେଇଗଲାନ। ଉଲ୍ଟେଇ ଦେଲା ପରେ ବି 2 ମିନିଟ୍ ଛାଡ଼ିଦେମା ହେବାର୍ ଲାଗି। 2 ମିନିଟ୍ ହେଇଗଲାନ। ତାହେଲେ ଆରା ପିଠି ବି ଉଲ୍ଟେଇ ଦେମା। ଦେଖ, ହେଇ ଆସଲାନ। ଦୁଇ ଥର ତିନ୍ ଥର କିନି ଉଲ୍ଟେଇ ଦେବେ, ହେଇଯିବା। ଦେଖ, ହେଇଗଲାନ ଆମର୍। ଏଟା ପୁଡ଼ା ପୁଡ଼ା ହେଇ ଆସଲାନ। ଉଲ୍ଟେଇ ଦେବେ ଇଆଡ଼େ। ଏଟାକେ କିନି ଚକେଲକେ କିନି ଯଦି ଫାଲ୍ ଫାଲ୍ କରବେ ବେଲେ ବି ହେବା, ଆର୍ ଗୋଲ କରି କରି ଖାଇବେ ବେଲେ ହେବା। ଚାଲ, ଏଟାକେ ଆମେ ଉହ୍ଲେଇ ଦେମା। ଦେଖ, ହେଇଗଲା ଆମର୍ କଡି ପିଠଉ ଚକେଲ। ଆଉ ଏଟା ଦେଖ, ମୁଇଁ ଆର୍ ଥରେ ବସେଇ ଦେଇଛେଁ। ଏଟା ଛୋଟ୍ ଛୋଟ୍ କରି ବସେଇଛେଁ, ତିନିଟା ବନେଇ କରି ଛୋଟ୍ ଛୋଟ୍ ଚକେଲ ତିନିଟା କରିଦେଇଛେଁ। ଆଜିର ମୋର୍ ରେସିପିଟା କେନ୍ତା ଲାଗଲା, ଏ ମତେ କହେବେ ଆପଣମାନେ। ଥରେ କରି କରି ଏନ୍ତା କରି ଖାଇ ଦେଖବେ, ପୁରା ବହୁତ ଭଲ୍ ଲାଗ୍ସି। ଆର୍ କେନେ ଭୁଲ୍ ଥିଲେ କିନି ବି କହିଦେବେ। ଆପଣମାନେ ସବକୁ ଏନ୍ତା ମତେ ପ୍ୟାର୍ ଦଉଛନ୍ କିନି ମତେ ବି ଏନ୍ତା ପ୍ୟାର୍ ଦେବେ ବୋଲିକିନି ମୋର୍ ଆଶା। ଆଗକେ ବଢ଼ବାର୍ ଲାଗି ସପୋର୍ଟ କରବେ ବୋଲିକରି ମୋର୍ ଆଶା। ଠିକ୍ ଅଛେ, ରଖୁଛେଁ। ଜୁହାର।